ଚାଷୀ ଆତ୍ମହତ୍ୟା କାଏଁ ଯେ କରସି, ଚାଷୀ ଆତ୍ମହତ୍ୟା କରବାର କାରଣ କାଣା ଏବଂ ଗୁଟେ ଚାଷୀ ଆତ୍ମହତ୍ୟା କଲେ ତାର ପରିବାର କେନ୍ତା ଦୁଃଖ ସହେବାକେ ପଡ଼ସି। କିନ୍ତୁ ରାଜନୀତି ଅଲଗା କଥା ଅଛେ, ଶାସନ ଅଲଗା କଥା ଅଛେ। ଚାଷୀ ଗୁଟେ ମଣିଷ, ସେ ମଣିଷ ଆଜି ଗୁଟେ ମରିଗଲା ପରେ ଦୁବାରା ନି ଆସେ। ସେ କାଏଁ ଯେ ଆତ୍ମହତ୍ୟା କରିଛେ, ସେ ଉପରେ ନିଶ୍ଚିତ ଭାବରେ ଆମେ ଆଲୋଚନା କର୍ମା। ଆମର ସଙ୍ଗେ ଅଛନ୍, ମୁରିବାହାଲ ବ୍ଲକର ଡଙ୍ଗରପଡ଼ା ପଞ୍ଚାୟତର ଆଜ୍ଞା ମାନେ ଅଛନ୍। ଆଜ୍ଞା, ଏଇ ଯେନ୍ ଘଟଣା ଘଟିଛେ, କେବେ ଘଟଲା, କାଣା ସମସ୍ୟା ହେଇଛେ, ଆପଣ ଟିକେ କହୁନ୍। ଏଟା ଶୁକ୍ରବାର ଦିନେ ଘଟଲା ଆଜ୍ଞା। ଆଉ ସେ ପଲ୍ହା ମାରବାର ଲାଗି ଭୂତେର ଡାକଲା। ଭୂତେର ଆସଲେ, ପଲ୍ହା ମାରବାର ଲାଗି ବସଲେ। ତାରପରେ ଦେଖିଦେଲା ଯେ ଡୁଲି ଥି ପାଏନ୍ ଟିକେ ଟିକେ ନିକେ ବର୍ଷା ହେଇଥିଲା ଯେ ନିକେ ଲାଗିଯିବା ହେଲା, ପାଏନ୍ ନିଷ୍କାମ ଶୁଖିଗଲା। ତାରପରେ ଗୁଟେ ତାର ତଲର ଥି ନିକେ ଗୁଟେ 3 ଏକରର ଜାଗା ପଲ୍ହା ପକେଇଥିଲା ଆଜ୍ଞା, ସେଟା ନିକେ ପାଏନ୍ ନାଇନ, ତାର ତିଖିଗଲା, ପାଏନ୍ ନାଇନ। ସେଥିର୍ ଲାଗି ବୋଲି ସେ ନିକେ ତାର ନିକେ ମୁଡ଼କେ କାଣା କରସି, କାଣା କରସି ବେଲା ପଇସା ପତର ଇଆଡ଼େ ସିଆଡ଼େ ଲାଗିଛେ, ଏତ୍କି ମୁଇଁ ଖର୍ଚ୍ଚା ବାର୍ଚ୍ଚା କରି ଆର୍ ନି ଆର୍ ଲାଷ୍ଟକେ ଏତ୍କେ ଛତି ଗୁଡ଼ା ଗୋଟେ କରିଥିଲା ଆଜ୍ଞା। ଛତି ଗୁଡ଼ା ଭିତରେ କେତେବେଳେ ସେ ଉଷ କାଣା ଥିଲା ପିଇଦେଲା। ଏଇଠାନେ ପଲ୍ହା ମାରୁଥିଲେ ଗଲା, ଆମେ ଜାନି ନି ପାରି। ସେଠାନେ ସେ ପଡ଼ିଗଲା ଯେତେବେଳେ ନର୍ଦି ତାହାକେ ଧରିକିରି କଣ୍ଟାଇଁ ହସ୍ପିଟାଲ ପହଞ୍ଚାଲେ। କାଣା ଦାବି କରବେ? ଆମେ କାଣା ଆଜ୍ଞା, ତାର ପରିବାରକେ ଆମକୁ ଟିକେ ସହାୟତା ସରକାର କିଛି କିଛି ମିଲବାର କଥା। ଆଜି ଯେତେବେଲେ ଘଟଣା ପରେ ଏଗ୍ରିକଲଚର ବା କୃଷି ବିଭାଗର ଅଧିକାରୀ ମାନେ ଆସିକିରି ଯେନ୍ ଇନକ୍ୱାରି କରୁଛନ୍, ଆପଣଙ୍କୁ ଘରକେ ଯାଇକିରି ଭେଟଲେ ନ କେଁ? ନାଇଁ, ଆମକୁ ନି ଭେଟି, ଆମେ ଦୁଇ କକା ପୁତୁରା ଆମେ ଇହାଦେ ଆସୁଛୁଁ, ଆରୁ ନି ଇହାଦେ ଭେଟଲୁ। ମାନେ ଘରକେ ନି ଯିବାର, ଖାଲି ଡାଇରେକ୍ଟ ସେ ଚାଷ ଜମିକେ ଆସୁଛନ୍? ହଏ, ହଏ। ଆଉ କାଣା କହୁଛନ୍ ସେ? ସେ କହୁଛନ୍ ଅଧା ପାଏନ୍ ଅଛେ। କେନ୍ ଠାନେ ପାଏନ୍ ଅଛେ ଆଜ୍ଞା? ଆମେ ତ ଆପଣ ମାନେ ହେଲେ ଦେଖୁନ୍ ଯେ ପାଏନ୍ କେନ୍ ଠାନେ ଅଛେ। ଇଟା ଆପଣ ଦେଖୁନ୍, କୃଷି ଅଧିକାରୀ ମାନେ ଆସିକିରି ଯେତେବେଲେ ଇନକ୍ୱାରି କରୁଛନ୍, ତଦନ୍ତ କରୁଛନ୍ ଆର୍ କହୁଛନ୍ ଯେ ପାଣି ଅଛେ, କିନ୍ତୁ ଆପଣ, ମୁଇଁ ସିଧାସଳଖ ମୋର୍ ସହଯୋଗୀ ଦେଖାବାକେ ଚାହୁଁଛେ, ଇନେ ପାଣି ବୁନ୍ଦେ ବି ନି ନା, ବିଲକୁଲ ଖାଲି ଅଛେ, ସବୁ ଶୁଖି ଗଲାନ ଗଛ୍ ମାନେ। ଯେତେବେଲେ ଦେଖୁନ୍, ପୁରାପୁରି ଗୁଟେ ଡୁଲି ଆମେ ପାଖେ ଅଛୁ, ଯେନ୍ ପାଖେ କି ସେ ବିଷ ପିଇଥିଲେ ସେ ଚାଷୀ, ପୁରାପୁରି ଖାଲି ଅଛେ। କିନ୍ତୁ କୃଷି ବିଭାଗର ଅଧିକାରୀ ମାନଙ୍କର ତାଙ୍କର ଡବଲ ଆଖି ଅଛେ ଆର୍ ତାଙ୍କର ଡବଲ ବୁଦ୍ଧି ବି ଅଛେ। କାଏଁ ଯେ କି ଡବଲ ଇଞ୍ଜିନର ଡବଲ ବୁଦ୍ଧି, ଡବଲ ଇଞ୍ଜିନର ଡବଲ ତାଙ୍କର ଆଖି। ତେଣୁ ସେଥିର୍ କାଜେ ସେମାନେ କହୁଛନ୍ ଯେ ପେନ୍ ନି ଥିଲା ଜାଗାରେ ପେନ୍ ଅଛେ। ଆଜ୍ଞା, ଏଠି ପେନ୍ ଅଛେ କେଁ? ଆଜ୍ଞା, ଦେଖୁନ୍, ମୋର୍ ନାଁ ମଦନ ଠାଟି, ଆଉ ଯିଏ ଆତ୍ମହତ୍ୟା କରିଛନ୍ ସେ ହଉଛନ୍ ମୋର୍ ମାମୁଁ। ହଁ। ଆଉ ଦେଖୁନ୍, ଇନେ କୃଷି ଅଧିକାରୀ ଆଇଲେ, ଆଉ ମୁଇଁ ଟିକେ ଦେଖାବାର୍ ଲାଗି ଚାହେମି, ଇଟା ଇନେ, ଇଟା କେନ୍ ଜାଗାରେ ପାଏନ୍ ଅଛେ ଆଜ୍ଞା, ଆପଣ ଦେଖୁନ୍। ଇଟା କେନ୍ ଜାଗାରେ ପାଏନ୍ ଅଛେ? ଆଉ ଏନ୍ତା ପାନିରେ ଚାଷ୍ ହେସି କେଁ କେବେ? ଆଉ ସେମାନେ ନିଜେ ଧ୍ୟାନ ଗୁଟେ ତାକର୍ ଦିମାଗ ରହିବାର କଥା, ଏତ୍କି ଏରିଆରେ ଇଟା ଦେଖୁନ୍, ଇଟା ଇଆଡ଼େ ପଲ୍ହା ପକେଇଛନ୍, ଧାନ୍ ଇଟା ସବୁ ମରି ଯାଉଛେ। ସେମାନେ ଯେତେବେଲେ ଲୋକର୍ନୁ ଧାର କରଜ କରିକି ଗୁଟେ ଚାଷ୍ ଟେ କରବାର୍ ଲାଗି ଉଦ୍ୟମ କରିଥିଲେ, ସେ ତାକର୍ ଉଦ୍ୟମ ଯେତେବେଲେ ସଫଲ ନାଇଁ ହେଲା, ଚାଷବାସରେ ସେମାନେ ଅସଫଲ ଯେତେବେଲେ ହେଲେ, ପଇସା ତ କିଏ କାହାକେ ନାଇଁ ଛାଡ଼େ ଆଜ୍ଞା। ଲୋକର୍ ଧାର ଉଧାର ଲାଗଲାଟା ଛାଡ଼ବେ କେଁ? ସେମାନେ ଡିପ୍ରେସନ ରହିକିରି, ମାନସିକ ଚାପରେ ରହିକିରି ଏମାନେ ସୁଇସାଇଡ କରିଛନ୍। ଆମେ ସରକାରକେ ଜଣେଇ ଦଉଛୁଁ ଯେ ଏମାନେ ଯେତେବେଲେ ଆତ୍ମହତ୍ୟା କରିଛନ୍, ତାଙ୍କର୍ ପରିବାରରେ ତାଙ୍କର୍ ୱାଇଫ ଅଛନ୍, ଆଉ ସେ ତାଙ୍କର୍ ଝିଅଟେ ଅଛନ୍, ତାଙ୍କର୍ ପରିବାରକେ ସରକାରୀ ସହାୟତା ଯୋଗାଇ ଦେବାର୍ ଲାଗି ଆମେ ସରକାରକେ ବିନମ୍ର ଅନୁରୋଧ କରୁଛୁଁ। ଏବେ ବର୍ତ୍ତମାନ ପରିବର୍ତ୍ତନ ହେଇଛେ, ବିକାଶର କଥା କହୁଛେ ସରକାର ଏବଂ କୃଷି ମନ୍ତ୍ରୀ ବି ବଲାଙ୍ଗୀର ଜିଲ୍ଲା, ଯେନ୍ଟା କି ଉପମୁଖ୍ୟମନ୍ତ୍ରୀ ଏବଂ ଗୋଟେ ଆମର ବିଧାୟକ ବି ଯିଏ ସେ ଚାଷୀ ଘର ପୁଅ। ଏବେ ତ କିଛି ପ୍ରଶାସନିକ ଅଧିକ, ମାନେ ଗୋଟେ ରାଜନେତା କି ସ୍ଥାନୀୟ ବିଧାୟକ ଆସିଲେ ନ କେଁ? ସରକାରୀ ରାଜନେତା ତ ଆସବାରଟା ଆମେ ନି ଦେଖବାର୍ ଆଜ୍ଞା, ନି ଆସବାର୍ ତେଲ୍ ବର୍ତ୍ତମାନ। ଆଉ ଅଜୟ ଦାସ ଆଜ୍ଞା ଆସିଥିଲେ, ଆଉ ସେମାନେ କାଣା କାଣା ପଚରିକରି ଯାଇଛନ୍। ଆଉ ସରକାରକେ, ଇନର MLA କେ ବି ଆମେ କହେବାର୍ ଲାଗି ଚାହେମୁ ଯେ ତାଙ୍କର୍ ପରିବାରକେ ସରକାରୀ ସହାୟତା ଯାହା ବି ସରକାରର ନିୟମ ହିସାବରେ ଅଛେ, ତାଙ୍କୁ ଯୋଗାଇ ଦେବାର୍ ଲାଗି ଆମେ ଅନୁରୋଧ କରମୁ। ନିହାତି ଭାବରେ ପରିବାର ଲୋକ ସେମାନେ ଅନୁରୋଧ କରୁଛନ୍ ଏବଂ ଲୋକ ତାଙ୍କ ପରିବାରକେ ସହାୟତା ରାଶି କାଜେ କହୁଛନ୍। ଆଜ୍ଞା, ଡବଲ ଇଞ୍ଜିନ, ଡବଲ ସରକାର ଏବଂ ଡବଲ ବିକାଶ। ଆପଣମାନେ ଭୋଟ ଦେଇଥିଲେ, କିନ୍ତୁ ବର୍ତ୍ତମାନ ଯଦି ଦେଖିଲେ, ଆପଣମାନେ ଭୋଟ ଦେଲା ପରେ ସରକାର ଗଠନ ହେଲା। ଆଜ୍ଞା। କିନ୍ତୁ ଯେତେବେଳେ ସରକାର ଗଠନ ହେଲା ପରେ ଆପଣ ଯେତେବେଳେ ଆପଣଙ୍କର ସମସ୍ୟା ପଡଲା, କିନ୍ତୁ ପ୍ରଶାସନ ଇଛନ୍ ତକ୍ ଏତ୍କି ବେଲେ ତକ୍ ସୁଦ୍ଧା ନାଇଁ ପହଞ୍ଚନ୍। ଦିନରେ ଯଦି 12ଟା ହେବା, କାଲିର ଘଟଣା ଆଜ୍ଞା। ଯେନ୍ ବି ଆସିଛେ, ସେ ଉଲ୍ଟା ଖବର। ଉଲ୍ଟା ଖବର ଦେଇଛେ ଆଜ୍ଞା, ଖେତେ ପାଣି ନାଇଁ ନା, ପାଣି ଅଛେ ବୋଲୁଛନ୍, କାହିଁ ପାଣି ନାଇଁ ନା, ପଲ୍ହା ପୁରା ଶୁଖିଗଲାନ, ପଲ୍ହା ମରିଛେ, ଆଉ ସେ ପଲ୍ହା ମାଲା ପଲ୍ହା, ସେ ଦେଖିକରି ସବୁକେ ସେ ଚିନ୍ତା କରିନିଛେ, ଆଉ ସେ ଆଡ଼େ ଗୁଟେ ଆଡ଼େ ଫେର୍ 4 ଏକର ଜମି ସବୁ ସେଟା ପଡ଼ିଆ ଅଛେ, ସେଟା ବି ପଲ୍ହା ପକେଇଛେ। ଆଜି କେନ୍ କେନ୍ ସକାଲୁ ଆସିଲେ ନ? ଆଜ୍ଞା, କେହି ସରକାରୀ ଅଧିକାରୀ କେହି ନୁହେଁ ଆସନ୍। ଏବେ ଏଗ୍ରିକଲଚର ବାଲେ? ଏବେ ଏଗ୍ରିକଲଚର ବାଲେ ଆସିକରି ମିଛ କଥା କହୁଛନ୍, ପାଣି ଅଛେ ବୋଲୁଛନ୍, ପାଣି ନାଇଁ ନ, ଆଉ ପାଣି ଅଛେ ବୋଲିକରି କହୁଛନ୍। ପଲ୍ହା ମାରୁଥିଲେ ଏଇଟା, ନାଇଁ କେଁ? ପଲ୍ହା ଏଇଟା ମାରୁଥିଲେ କାଲି ଆଜ୍ଞା, ବୁଥେର ଆନିକରି ପଲ୍ହା ମରେଇଛେ, ପାଣି ନାଇଁ ଯେତେବେଳେ ସେ ଚିନ୍ତା କରିକରି ସୁଇସାଇଡ କରିଛେ ଆଜ୍ଞା। ଏ ପଲ୍ହା ଘାରି ପାଖେ କାଣା ଆପଣ ଦାବି କରବେ? ଆମେ ସରକାରକେ ଏତ୍କି ଦାବି କରମୁ, ତାର୍ ଛୁଆଟେ ଅଛେ, ତାର୍ ମାଇକିନା ଅଛେ, ଯେହେତୁ ସେ ଛୁଆଟା ପଢୁଛେ, ସେଥିର୍ ଲାଗି ସରକାର ତରଫରୁ କିଛି ତାହାକୁ ସୁବିଧା ହେଲେ ଭଲ୍ ହେତା। ପରିବାର ପକ୍ଷରୁ ପୁରା ସେମାନେ, ମାନେ ତାଙ୍କର ଗୋଟେ କ୍ଷତିପୂରଣ ଦାବି କରୁଛନ୍। ମୁଇଁ ଇ ଘଟଣାକୁ ଆଉ ଟିକେ ମୋର ସମସ୍ୟାର ସ୍କ୍ରିନରେ ଦେଖାବାକେ ଚାହୁଁଛେ। ଇଟା ହେଲା ବର୍ତ୍ତମାନ ପଲ୍ହା ଖେତ୍, ଯେନ୍ଟା କି ପଲ୍ହା ବର୍ତ୍ତମାନ ଫିକା ହେଇଛେ। ଇଟାକେ କାଲି ପଲ୍ହା ଯେତେବେଲେ ଘିଚୁଥିଲେ ଲୋକ ଏବଂ ପଲ୍ହା ଘିଚିକିରି ଇ ଡୋଲିରେ ରୋପବାର ଥିଲା, ଯେନ୍ଟା କି ଆମେ ସିଧାସଳଖ ସ୍କ୍ରିନରେ ବର୍ତ୍ତମାନ ଦେଖୁଛୁ, ଇ ଡୋଲିରେ ରୋପବାର ଥିଲା। ଆଉ ସେ ବିଭିନ୍ନ ପ୍ରକାର ସମୟରେ ଚାପରେ ରହୁଥିଲେ, କାଏଁକେ ଯେ କି ଯେତେବେଲେ ଯେନ୍ ଆଶା ବିଶ୍ୱାସ ଥିଲା ଯେ ତାକି ଚାଷ କର୍ମା, ଚାଷ କଲା ପରେ ପରିବାର ଭଲ୍ କରି ଚଲବା ଏବଂ ଭଲ୍ ତାଙ୍କର ସ୍ଥିତି ରହବା, କିନ୍ତୁ ବାସ୍ତବିକ କ୍ଷେତ୍ରରେ ଯଦି ଦେଖମା, ନିହାତି ଭାବରେ ଇଟା ଗୋଟେ ବିଡ଼ମ୍ବନାର କଥା। ଇଟା ଆପଣ ଦେଖୁଛନ୍, ଇ ପଲ୍ହାର ବର୍ତ୍ତମାନ ସ୍ଥିତି କାଣା, ଇଟା ଇଛନ୍ ତକ୍ ଇ କେତେ ଡେଙ୍ଗ୍ ହେବାର କଥା ଆପଣଙ୍କର ହିସାବରେ କହୁନ୍? ଆଜ୍ଞା, ଇ କମ୍ ସେ କମ୍ ଫୁଟେ ହେବାର କଥା। ଫୁଟେ ହେବାର କଥା। 10 ଇଞ୍ଚ ହେବାର କଥା। କିନ୍ତୁ ଇଟା ଦେଖୁନ୍, ଆମେ ପାଖାପାଖି 7 ଇଞ୍ଚ କି 6 ଇଞ୍ଚ ପାଖାପାଖି ଇଟା ଅଛେ। ଆଉ ଦେଖୁନ୍, ଯେନ୍ ସରକାରୀ ଅଧିକାରୀ ଆଇଲେ ଆର୍ କହୁଛନ୍, ଇଟା 10% ଏଥିରେ ପାଣି କମ୍ ଅଛେ। ଆଉ ଏ କେନ୍ ଜାଗାରେ ଏଥିରେ ପାଣି ଅଛେ ଯେ ସେ ଆଜ୍ଞାକେ ମୁଇଁ ଅନୁରୋଧ କରମି, ଆସିକରି ଇ ଜମିନଟା ଇଟା ମାନେ ଚାଷ କରିକରି ଆମକୁ ସେ ଫସଲର ମାନେ ଉନ୍ନତି ଯେନ୍ଟା ନିହାତି କରିଦେବାର କଥା। ନିହାତି ଭାବରେ ଇଟା ଗୋଟେ ବିଡ଼ମ୍ବନା ଏବଂ ଦୁଃଖର କଥା ଅଛେ। ସରକାର ଚାହୁଁଛେ, ବିକାଶର କଥା କହୁଛେ, ସରକାର ସବୁବେଲେ ଚାଷୀଙ୍କର ଉନ୍ନତିର କଥା କହୁଛେ, କିନ୍ତୁ ବାସ୍ତବିକରେ ଯଦି ଦେଖମା, ଚାଷୀ ଯେତେବେଲେ ସେ ପରିଶ୍ରମର ବଦଳରେ ଯେତେ ପାଇବାର କଥା ନାଇଁ ପାଇବାର, କିନ୍ତୁ ତାର ବାଦରେ ବି ସେ ଆତ୍ମହତ୍ୟା କଲା ପରେ ବି ଯେତେବେଲେ ସରକାରୀ ଅଧିକାରୀ ମାନେ ଆସୁଛନ୍, ସେଟାକେ ଘଣ୍ଟ ଘୋଡ଼ାବାକେ, ସେଟାକେ ବନ୍ଦ କରିଦେବାକେ, ଆଉ ଏଟାକେ ମିଥ୍ୟା ଖବର ଯେତେବେଲେ ସରକାର ପାଖେ ଉପସ୍ଥାପନା କରବାକେ ସେମାନେ ବି ପ୍ରୟାସ କରୁଛନ୍। କିନ୍ତୁ ଆମର ମାଧ୍ୟମରେ ସରକାରଙ୍କୁ ନିବେଦନ କରାଯାଉଛେ ଏବଂ ସରକାରକୁ ଜଣାଇ ଦିଆଯାଉଛେ, ଇତାର ଉପରେ ନିଶ୍ଚିତ ଭାବରେ ଯଦି ଆଗାମୀ ଦିନରେ ଯଦି ଉଚିତ ପଦକ୍ଷେପ ନେଇକରି ଉଚିତ, ମାନେ ତଦନ୍ତ କରିକରି ଚାଷୀ ପରିବାରକେ ଯଦି ତାକୁ ଯଦି ଦେଖମା, ଥଇଥାନ ନି କଲେ ଆଗାମୀ ଦିନରେ ନିଶ୍ଚିତ ଭାବରେ ଏଟା ଗୋଟେ ବଡ଼ ଘଟଣା ହେବା। ସେ ଉପରେ ବର୍ତ୍ତମାନ ଏଟା ଆଗାମୀ ଦିନରେ କାଣା ହେବା ଆଜ୍ଞା, ଯଦି ଇନକ୍ୱାରି ଭଲ୍ ନି ହେଲା ବେଲେ? ଇନକ୍ୱାରି ହେଲେ ସବେ ମରିଯିମୁ ଆଜ୍ଞା, ସେଟା ସାଙ୍ଗେ ସେ ଯେନ୍ତା ବିଷ ଖାଇଲା ସବ୍ ତାର୍ ପରିବାର ଗଲା ମରିଯିମୁ ଆଜ୍ଞା। କାଣା ଅଛି ଆମର ଆଜ୍ଞା? ମୁଇଁ ତ କାଲି ରାତି 11, 11:30 ବଜେ ଜାନଲି ଯେ ମୋ ଦୀପକ ବାବୁ ମତେ ଫୋନ୍ କଲେ ଯେ ଚାଷୀ ଦନ୍ଦରାରେ ମୃତ୍ୟୁ ହେଇଯାଇଛେ, ଆରୁ ଆପଣ ଜାନଲେ କି ନି ଜାନଲେ? ମୁଇଁ ନି ଜାନିଥାଇ। ମୁଇଁ ରାତି ତାକର୍ ଭାଇକେ ଫୋନ୍ ବି କଲି, ରାତି 11:40-45 ଫୋନ୍ କଲି, ସେ ମୋର୍ ଫୋନ୍ ରିସିଭ୍ ନି କଲେ। ଯେତେବେଲେ ମୁଇଁ ସକାଲୁ ସାଙ୍ଗେ ସାଙ୍ଗେ ଏଟା ଆସିଲି, ଯେତେବେଲେ ଆସିଲି ଦେଖିଲି ଯେ ତାର୍ ପରିବାରକୁ ମୁଇଁ ଭେଟବାର୍ କଥା, କିନ୍ତୁ ମୁଇଁ ଜାନଲି ଯେ ଆମର୍ କୃଷି ଅଧିକାରୀ ଆସିଛନ୍, ତାଙ୍କର ସ୍ପଟ୍କେ ଜମିକେ ଆସିଛନ୍ ବୋଲିକରି। ଯେତେବେଲେ ମୁଇଁ ଦେଖିଲି ତାଙ୍କର ଜମିକେ ଆସିଛନ୍, ସାଙ୍ଗେ ସାଙ୍ଗେ ମୁଇଁ ଆଇଲି, କୃଷି ଅଧିକାରୀକେ ଭେଟଲି, ତାକର୍ ସାଙ୍ଗେ ବି ଆଲୋଚନା କଲି। କିନ୍ତୁ କୃଷି ଅଧିକାରୀ ଯେନ୍ ମାନେ ଷ୍ଟେଟମେଣ୍ଟ ଦଉଛନ୍, ବହୁତ ଗଲତ ଷ୍ଟେଟମେଣ୍ଟ ଦଉଛନ୍। ଆର୍ ସେ ଆସିକରି ସର୍ବପ୍ରଥମେ ତାକର୍ ପରିବାରକେ ଭେଟବାର୍ କଥା, ତାକର୍ କାକା, ବାବା, ଭାଇ, ଦାଦା, ତାକର୍ ଯେନ୍ ସ୍ତ୍ରୀ ଅଛନ୍, ତାଙ୍କୁ ଭେଟବାର୍ କଥା, ତାଙ୍କୁ କମ୍ ସେ କମ୍ ଗୁଟେ ସାନ୍ତ୍ୱନା ଦେବାର୍ କଥା। ତାପରେ ସେମାନଙ୍କୁ ଡାକିକରି ତାକର୍ ଜମିନ୍କେ ଆବାର୍ କଥା, ସେ ସ୍ପଟ୍ ଇନକ୍ୱାରି କରବାର୍ କଥା। ତାରପରେ ସେ ଯେକୌଣସି ପ୍ରକାର ଭଲ୍ ଯେନ୍ତା କି ପରିବାର କେନ୍ତା କରି ସରକାରନୁ ଭଲ୍ ଅନୁଦାନ ପାଇପାରବେ, ସେ ଉପରେ ସେ ପଦକ୍ଷେପ ନେବାର୍ କଥା। କିନ୍ତୁ ଆସିକରି ଏନେ ବୋଲୁଛନ୍ ଯେ ନାଇଁ ୟାର, ସେନେ ପାନି ଥିଲା, ସେନେ ଇଟା ଥିଲା, ସେଥିଲାଗି ପାନି ଥିଲା, ସେ ସୁସାଇଡ୍ କଲେ। ତାକର୍ ଗଲତ ଇଟା ସବୁ ପୁରା ଭୁଲ ତଥ୍ୟ ଦଉଛନ୍ ସେ କୃଷି ଅଧିକାରୀ। ଆର୍ ଆମେ କହୁଛୁଁ, ଓଡ଼ିଶା ସରକାରକେ ଆମେ ଦାବି କରୁଛୁଁ କି ଆମର ଏଇ ଦନ୍ଦରାର ଯେନ୍ ଚାଷୀ ଭାଇ ମୃତ୍ୟୁ ହେଇଗଲେ, ସେଥିର୍ଲାଗି ତାଙ୍କର ପରିବାରକୁ 2 କୋଟି ଟଙ୍କା ସାହାଯ୍ୟ ଦେବାର କଥା। ଆର୍ ସେଥିର୍ଲାଗି ଆମେ ଦରକାର ପଡ଼ଲେ ରାଜରାସ୍ତାକୁ ଓହ୍ଲାମୁ ତାର ପରିବାରକେ ଧରିକରି, ଦରକାର ପଡ଼ଲେ କଲେକ୍ଟର ଅଫିସରେ ଆମରଣ ଅନଶନ କରମୁ, ଦରକାର ପଡ଼ଲେ ବହୁତ ମାନେ ଆଇନ ଅମାନ୍ୟ ଆନ୍ଦୋଳନ କରମୁ। ଯଥାଶୀଘ୍ର ପରିବାରକୁ ମାନେ ଏନେ ତାଙ୍କର ସାହାଯ୍ୟତା ଦିଆଯାଉ। ଆର୍ ବର୍ତ୍ତମାନ ଆମର କଣ୍ଟାବାଞ୍ଜି ନିର୍ବାଚନ ନବ ନିଯୁକ୍ତ ବିଧାୟକ ହେଇଛନ୍, ଯେ କି କହୁଛନ୍ ମୁଇଁ ଚାଷୀ ଘରର ପିଲା, କିନ୍ତୁ ଆଜି ଲଜ୍ଜା ଲାଗୁଛେ। ଚାଷୀ ଘର ପିଲା କରିକି ସେ କହିକରି ଆଜି ସବୁବେଲେ କହୁଛନ୍ ଯେ ମିଡିଆ ସାମନାରେ ମୁଇଁ ଚାଷୀ ଘର ପିଲା, ଆର୍ ମୁଇଁ ଚାଷୀ ଘର ନଙ୍ଗଲ ଜୁତି କରି ମୁଇଁ ଆଜି ଗୁଟେ ଚାଷୀ ଆତ୍ମହତ୍ୟା କରି ଦେଇଛନ୍। ଲଜ୍ଜା ଲାଗବାର କଥା। ଯେନ୍ ଜିଲ୍ଲାରେ ଉପମୁଖ୍ୟମନ୍ତ୍ରୀ, ଯେନ୍ ଜିଲ୍ଲାରେ କୃଷି ମନ୍ତ୍ରୀ ଅଛନ୍, ସେଇ ଜିଲ୍ଲାରେ ଏଇ ପ୍ରକାର ଅବସ୍ଥା ହଉଛେ। ଆଜି ମୁଇଁ ସେମାନଙ୍କୁ ନିନ୍ଦା ଦଉଛେ। ତାଙ୍କର ଯଦି ସତ୍ ସାହସ ଅଛେ, ଆସିକରି ପରିବାର କାଜେ ଲାଗିକରି 2 କୋଟି ଟଙ୍କା ତାଙ୍କର ପରିବାରକୁ ସାହାଯ୍ୟ କରୁନ୍। ଯଦି ସେମାନେ ଆକ୍ଚୁଆଲି ଯଦି ଓଡ଼ିଆ ଅସ୍ମିତାକୁ ରକ୍ଷା କରୁଛନ୍, ଆର୍ ଯଦି ଓଡ଼ିଆ ଅସ୍ମିତା କହିକରି ଠକୁଛନ୍, ତାହେଲେ ତ ସେଥିର୍ କୌଣସି ଓଷ ନାଇଁ ନା। ଆର୍ ବିଜୁ ଜନତା ଦଳ ମାନ୍ୟବର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ନିର୍ଦ୍ଦେଶ କ୍ରମେ ଆଜି ମୁଇଁ ଆସିଛେ। ଆର୍ ଦରକାର ପଡ଼ଲେ ସେଇ ପରିବାରକୁ ଧରିକରି ମୋହନ ମାଝୀ ମୁଖ୍ୟମନ୍ତ୍ରୀଙ୍କର ବାସଭବନରେ ଯାଇକରି ଧାଁଚ ଦିଆଯିବା, ସେଥିର୍ ଦାୟୀ ମୋହନ ସରକାର ହେବେ। ଚାଲୁନ୍, ଚାଲୁନ୍, ଆଜ୍ଞା। ଓ ସାରେ, ଆପଣ ଚାଲୁନ୍। ଆପଣ ଚାଲୁନ୍। ଚାଷ୍ ଦେଖାଗଲା ଯେ ଏଇଥର ଚାଷ୍ ଆର୍ ନାଇଁ ହେଇପାରେ। ଚାଷୀ ଲୁନ୍ ଲାଗିଛେ, ଦେଖଲା ତାର ଅନଟନ। ଭାଇ, ଆଜ୍ଞା। ଟିକେ ଚାଷୀ ଚାଷ୍ କେନ୍ ଆଡୁ କରବା ଏଇଟା? ଧାନ ପହ୍ଲା ନି ମାରି ପାରବାର୍। ଆମର ଇ ଅଞ୍ଚଳରେ ଆଜ୍ଞା, ମୁଇଁ ଛୁଆ ଥିଲା ସମୟରେ ଆପଣଙ୍କର ଗଲା ଯେ ଚାଷୀ ମାନେ ଯେତେବେଳେ ଆମ ଘରେ ବି ଚାଷୀ, ଆମେ ଚାଷ କରୁଥିଲୁ ଇ ବ୍ଲକରେ, ମୁରିବାହାଲ ବ୍ଲକରେ। ମୋର ଘର ଜମି ମୁରିବାହାଲ ବ୍ଲକ। ଚାଷ ଯେତେବେଳେ କରାହଉଥିଲା ଆଜ୍ଞା, ସେତେବେଳେ ରଥଯାତ୍ରାରେ ସମ୍ପୂର୍ଣ୍ଣ ଚାଷ ରୂପା ଗଡ଼ା ସରି ଯାଉଥିଲା। କିନ୍ତୁ ଆପଣ ଦେଖୁନ୍ ଯେ ଇଟା କିଟା କାଣା ଚାଷ ହେବା? ହେଁ? ଆପଣ ବୋଇଲେ ପାଣି, ପାଣି ନେଇ ରୂପା କେନ୍ ଆଡୁ? କାଣା ପାଣି? କହୁନ୍ ଆପଣ କହୁନ୍। ଆପଣ ମାନେ ବଚବା କାଜେ ଆପଣ ମାନେ ସରକାରର ସପୋର୍ଟରେ ରହୁଛନ୍, କିନ୍ତୁ ଉଚିତ ଷ୍ଟେଟମେଣ୍ଟ ଦଉନ୍ ଆପଣ। ମୋର ସାମ୍ନାରେ ଷ୍ଟେଟମେଣ୍ଟ ଦେବେ ଆପଣ ଏବେ ଯେ ଚାଷୀ ଆତ୍ମହତ୍ୟା କରିଛେ, ପୁରାପୁରି ସମ୍ପୂର୍ଣ୍ଣ ଚାଷ ଭୁଷୁଡ଼ି ଯାଇଛେ, ଆପଣ ମୋର ସାମ୍ନାରେ ଷ୍ଟେଟମେଣ୍ଟ ଦେବେ। ନହେଲେ ଏଟା କାଣା ଏଟା? ଦେଖୁନ୍। ହଁ, କହୁନ୍। ଆଜ୍ଞା, ଆସୁନ୍ ଆଜ୍ଞା, ଆସୁନ୍, ଆପଣ ଆସୁନ୍। ଇଟା ଜମିରେ ଚାଷ ଦେଖା ହେଇଛେ। କହୁନ୍, ଆପଣ ଯିବେ? ଗୋଟେ ମାନବିକତା। ଆପଣ, ନାଇଁ, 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 କାଲି ଯଦି ଏ ଜାଗାରେ ଯଦି ଆପଣଙ୍କର କୌଣସି ଭାଇ ହେଇଥିତା କି ପୁଅ ହେଇଥିତା, ଆପଣ କାଣା କରବେ? ମୁଁ ଆପଣଙ୍କୁ ସାଧାରଣ କୋଶ୍ଚିନ୍ ପଚାରୁଛି। ଆପଣ ବୟୋଜ୍ୟେଷ୍ଠ ଲୋକ, ଆପଣ କିଛି ନହେଲେ ବି ଆପଣ 30 ବର୍ଷ, 40 ବର୍ଷ ଚାକିରି ହେଇଗଲା ଆପଣଙ୍କର। ଆପଣ ଯେତେବେଳେ ଗୋଟେ ଅଧିକାରୀ ଆସିଲେ, କାଲି ଚାଷୀ ମୃତ୍ୟୁ କରିଛି, ଆପଣ ଆସିଲେ, ଆପଣ ଏଠିକି ସ୍ପଟକୁ ଡାଇରେକ୍ଟ ପଳେଇ ଆସିଲେ, ତା ପରିବାର ଭାଇ, କାକା, ବାବା ସମସ୍ତଙ୍କୁ ଡାକବାର କଥା। ତାରପରେ ଆସିକରି ଏଠି ଇନକ୍ୱାରି କରିକରି କୋଉ ଜାଗାରେ କଣ ହେଲା, କେନେ କାଣା ଅସୁବିଧା ଅଛି। ନାଇଁ, ନାଇଁ, ଏଟା ଆପଣଙ୍କର ନାଇଁ ସାର୍, ଆପଣଙ୍କର ଭୁଲ, ଆପଣ ପୁରାପୁରି ସମ୍ପୂର୍ଣ୍ଣ ଭୁଲ କରୁଛନ୍। ତାର କାକା କହୁଛନ୍ତି ଆମକୁ ଡାକିନି, ତାର ବଡ ଭାଇ କାହିଁ ଗଲେ? ସେ ବାବୁକୁ ଡାକବାର ନାଇଁ। ମିଡିଆ ବନ୍ଧୁ ମାନେ ସେ ତାଙ୍କର ବଡ ଭାଇକେ ଧରିକରି ବୁଲଉଛନ୍। ଆପଣ ଯେତେବେଳେ ହେଲେ ତାର ପରିବାରକେ ଆପଣ ହେଲା ପରେ ତାର ପରିବାରକେ ଡାକବାର କଥା, କେନିକେ ମଲା, କାଣା ହେଲା, ଆପଣ ସମ୍ପୂର୍ଣ୍ଣ ଦାୟୀ ଆପଣ। ଟିକେ, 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 ଭାଇ, ଆପଣ ଗୁଟେ ଜିନିଷ ମନେ ରଖୁନ୍, ଆପଣ ସମ୍ପୂର୍ଣ୍ଣ ଦାୟୀ ଏଥିପାଇଁ। ଚାଷୀ ଆପଣମାନଙ୍କର ବାଗି ଅଫିସର ମାନଙ୍କର ପାଇଁ ଆଜି ଆତ୍ମହତ୍ୟା କରୁଛେ। ଆପଣମାନେ ଚାଷୀମାନଙ୍କୁ କୌଣସି ପ୍ରକାରର ମାନେ ସୁବିଧା ନାଇଁ ଦେବା। ଆଜି ଗୁଟେ ଜୀବନ ପଲେଇଗଲା, ଜୀବନ ଦେଇ ପାରବେ କେଁ? ଆପଣମାନେ ସରକାରଙ୍କର ନାଲି ଫିତା ତଲେ ବସିଛନ୍ ଆପଣମାନେ। ଆପଣମାନେ ସମ୍ପୂର୍ଣ୍ଣ ଏଇ ସରକାରର ପୁରାପୁରି ଦଲାଲଗିରି କରୁଛନ୍ ଆପଣମାନେ। ଇ ସବୁ ନାଇଁ ଚଲେଇ ଦିଆଯାଏ। ଦରକାର ହେବା ଆପଣମାନଙ୍କୁ ଏଠି ପୁରା ରଖାଯିବା, ପୁରା ରଖାଯିବା, ବସି ଖାନା ପିନା ଦେଇକରି ବସେଇ ଦିଆଯିବା ଆପଣଙ୍କୁ। ଜବ ତକ ସରକାର ଯଦି 1-2 କୋଟି ଟଙ୍କା ପରିବାରକେ ନାଇଁ ଦେବା, ତାର ଛୁଆ ପିଲାକେ, ତାର ମେହେଜିକେ, ତବ ତକ ଆପଣଙ୍କୁ ଛଡ଼ା ନାଇଁ ଯାଏ। ଆଜ୍ଞା କହୁଛନ୍ 10% ବର୍ଷା କମ ହେଇଛେ ବୋଲୁଛନ୍। କାରଣ ବର୍ଷା, ଦେଖୁନ୍, ଆମର ଏନେ 10% କମ ହେଇଛେ। ବର୍ଷା ସାଙ୍ଗେ ଆମର କୌଣସି ମତଲବ ନାଇଁ। ବର୍ଷା ସାଙ୍ଗେ କୌଣସି ମତଲବ ନାଇଁ। ଚାଷୀ ଯେତେବେଲେ ଚାଷ କରୁଛେ, ସେ ସମୟରେ ଆପଣଙ୍କର ଗଲା ଯେ ଯେତେବେଲେ ଲୋନ କରୁଛେ, ଦେଖଲା ଚାଷୀ ତାର ଅସ୍ଥିତି ଗଲା। ଆମର ପଶ୍ଚିମ ଓଡ଼ିଶାର ଆମର କଣ୍ଟାବାଞ୍ଜି ନିର୍ବାଚନ ମଣ୍ଡଳୀ ଗୋଟେ ଆଦିବାସୀ ବହୁଳ ଅଞ୍ଚଳ। ଦାଦନ, ଲକ୍ଷ ଲକ୍ଷ ଦାଦନ ଯାଉଛନ୍। ଆପଣମାନଙ୍କର ବାଗି ଅଫିସର ମାନେ ହିଁ ଇ ଅଞ୍ଚଳକେ ଦାଦନ ଗଡ଼ କରିଦେଲେ ଏଇଟାକେ। ଆପଣ ବାଗି ଅଫିସର ମାନେ ଚାଷୀ ମୂଲିଆ ଯେନ୍ ମାନେ ଶହ ଶହ ହଜାର ହଜାର କୁଇଣ୍ଟାଲ ଧାନ କମଉଥିଲେ, ସେ ଚାଷୀ ମାନେ କାଲି ଆପଣମାନଙ୍କର ବାଗି ଅଫିସର ମାନଙ୍କର କାଜେ ଆଜି ଲେବର ହେଇକରି ହାଇଦ୍ରାବାଦକେ ନିଜର ମେହେଜି ପିଲା ଛାଡ଼ିକି ଯାଉଛନ୍। ଏ ଲୋକ କାଁ କଲା? ତାକେ ବାଜିଗଲା, ସେ ନିଜର ଜୀବନ ସୁସାଇଡ କରିଦେଲା। ଏଟା ଭଲ୍ ନାଇଁ। ଆପଣ ଚାଲୁନ୍ ଦେଖାବେ, ସେ ଜାଗାରେ ପାଣି କମ ହେଲା, ଆପଣ ଗୋଟେ ଆସିଛନ୍, ପାଣି କମ ହେଲା, ପାଣି କମ ହେଲା କି ସୁସାଇଡ କରିଦେଲା? ସେ ସୁସାଇଡ କରବାର ଗୁଟେ ହିଁ ଉଦ୍ଦେଶ୍ୟ ଅଛେ। ସେ ଗୁଟେ ଗରିବ ଶ୍ରେଣୀ ଲୋକ, ଗରିବ ଚାଷୀ। ସେ ଗରିବ ଚାଷୀ ଦେଖଲା ଲୋନ ଲାଗିଛେ, ସେ ଲୋନ ପଇସା କେନ୍ତା କରି ଛୁଟବା, ଦେଖଲା ଯେ ଚାଷ ନାଇଁ ହେବା, ବାଧ୍ୟ ହେଇକରି ସେ ତାର ନିଜର ଆତ୍ମହତ୍ୟା କଲା, ବିଷ ଖାଇକରି ଚାଷୀ ଆତ୍ମହତ୍ୟା ହେଇଛେ। ଆପଣ କହିଲେ ପାଣି କମ, କାଣା ପାଣି କମ ହେଲା ଆଜ୍ଞା? ପାଣି ହେନ୍ତା ଚାଲିଛେ ସବୁଆଡ଼େ। ଚାଲୁନ୍ ଆସୁନ୍ ଦେଖମା। ପାଣି ଦେଖମା। ଆସୁନ୍ ଦେଖମା। ଆସୁନ୍, ଆସୁନ୍ ଆଜ୍ଞା। ଆସୁନ୍। କେତେ ଜାଗା ଶୁଖା ଅଛେ, କେତେ ଜାଗା ଚାଲୁନ୍, ଚାଲୁନ୍ ଆପଣ, ଚାଲୁନ୍।